ଜୁହାର, ଜୟ ମା ସମଲେଇ। ଧାନ୍ କାଟି ସାରଲା ପରେ ଆଜି ଆମେ ଆଇଛୁଁ ଧାନ୍ ବୁହିବାର୍ ଲାଗି। କାଁ କରି ବୋଇଲେ ଧାନ୍ ବୁହି କରି ଗୁଟେ ଜାଗାରେ ଗଦାବାକେ ପଡ଼୍ସି, ଆଉ ଗଦାଲା ପରେ ଆମେ ପେଡ଼ି ମେସିନ୍ ଡାକି କରି ମାନେ ଧାନ୍କେ ମଡ଼ାମା, ସେଥିର୍ ଲାଗି ଗୁଟେ ଜାଗାରେ ଗଦାମା। ତ ଚାଲୁନ୍, କେନ୍ତା କରି ମାନେ ବୁହି କରି ନେଇକରି ଗୁଟେ ଜାଗାରେ ଗଦଉଛୁଁ, ଆପଣଙ୍କୁ ଦେଖଉଛେଁ। ପହଲା ତ ଆମେ ସିଧା ସିଧା ପୁଆଲରେ ବୁନିଥିବା ବେଣ୍ଟକେ ପକାନୁ, ତାର୍ ପରେ କାଟିଥିବା ଧାନ୍ ପେଟାକେ ଉଣାନୁ, ଆଉ ଉଣାଲା ଧାନ୍ ପେଟା ମାନକୁ ବୁହି କରି ଆନନୁ ଗଦା କରି କରି ବେଣ୍ଟରେ ବାନ୍ଧବାର୍ ଲାଗି। ଗୁଟେ ଭରା ଯେନ୍ତା ହେବା ହେନ୍ତା ବେଣ୍ଟରେ ପେଟା ମାନକୁ ଗଦାନୁ। ଗୁଟେ ଭରା ଭଲିଆ ହେଲାକେ ଦେଖ, ମାମୁ ଭଞ୍ଜା କେନ୍ତା ହୁଟୁଟୁଟୁ କରି ବାନ୍ଧୁଛନ୍ ଯେ। ଆଉ ଏନ୍ତା କରି କରି ଆମେ କେତେ ଭରା ବାନ୍ଧୁ ତାର୍ ହିସାବ ବି ନାଇନ। ଦେଖ ଭରା ମାନେ କେନ୍ତା ହେଇଛେ। ତାର୍ ପରେ ମାହେଶମତି କି ଜୟ ହୋ ବନିଆର ବୁହି ପକାନି ମୁଇଁ। ଆଉ ବୁହି କରି ବାହାରି ଗନି ଗୁଟେ ନେ ଗଦାବାର୍ ଲାଗି। ତାର୍ ପରେ ମୋର୍ ପଛେ ପଛେ ବି ମାମୁ ଭଞ୍ଜା ବୁହି କରି ବାହାରଲେ, ଆଉ ମାମୁ ଭଞ୍ଜା ଯୁଡ଼ି ତ ମାନବାକେ ପଡ଼ବା। ଆଉ ଏନ୍ତା କରି କରି ସବୁ ଭରାକେ ଆମେ 1 କିଲୋମିଟର ତ ଦୌରାନୁ। ଆଉ ପଟି ପାରି କରି ଗୁଟେ ନେ ଗଦାନୁ। ଆଉ 2 ଘଣ୍ଟା ତକ୍ ଗଦାଲା ପରେ ଏତେ ଗଦେଛୁଁ ଦେଖ, ଆର୍ ବି